Everyone, good morning, welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁ। ତ ଚାଲୁନ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଆଜିର ଭିଡ଼ିଓ ଇଟା ଏ, ମୁଇଁ ଗୁଟେ ସ୍କିନ୍ କେୟାର ନେଇକି ଆସିଛେଁ ଆପଣମାନଙ୍କର ଲାଗି। ତାର୍ ମାନେ ବହୁତ ଦିନ ହେଲାନ ମୁଇଁ ଟିକେ ସ୍କିନ୍‌କେ ତାର୍ ମାନେ ଯତନ ନାଇଁ କରବାର୍। ତ ଯେହେତୁ ଆଜି କରୁଛେଁ, ଆପଣ ଲାଗି ସେୟାର କରମି ବୋଲି ଭାବଲି। ତ ଚାଲୁନ୍, ଯେହେତୁ ମୁଇଁ କରୁଛେଁ, ଆପଣମାନଙ୍କୁ ଟିକେ ଦେଖେଇଦେମି ମୁଇଁ କେନ୍ତା କରି କରୁଛେଁ, କାଣା କରୁଛେଁ ଯେ। ତ ଭିଡ଼ିଓ ଲାଷ୍ଟ ତକ୍ ପୁରା କନେକ୍ଟିଂ ଥାଉନ୍, ସ୍କିପ୍ ନାଇଁ କରବେ, ପୁରା ଲାଷ୍ଟ ତକ୍ ଦେଖୁନ୍। ଯେନ୍ ଯେନ୍ ମାନଙ୍କର ଲାଗି ସ୍କିନ୍ କେୟାର ଖୋଜୁଛନ୍, କେନ୍ତା ହିସାବେ କର୍ମୁ କାଣା ଘରେ ଥାଇକରି, ତ ଭିଡ଼ିଓକେ ଲାଷ୍ଟ ତକ୍ ପୁରା ଦେଖୁନ୍। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଇନୋ ମୁଇଁ ନେଇଯାଇଛେଁ ଫେସ୍ ୱାଶ୍। ଆଉ ଆପଣମାନଙ୍କର ଠାରେ ଯେନ୍ ବି ଫେସ୍ ୱାଶ୍ ଆପଣମାନେ ୟୁଜ୍ କରୁଛନ୍, ସେଟା ଏକା ୟୁଜ୍ କରବେ। ମାନେ ନାଇଁ କି ଇ ଫେସ୍ ୱାଶ୍ ହେଲେ ଯାଇ ଚଲେ। ହେଲେ ମୁଇଁ ଇ ଫେସ୍ ୱାଶ୍‌ଟା ୟୁଜ୍ କରୁଛେଁ ଆଜିକାଲି, ହିମାଲୟାର ଫ୍ରେଶ୍ ଷ୍ଟାର୍। ଆଉ ଆଘୋ ୟୁଜ୍ କରୁଥିଲି ପ୍ୟୁରିଫାଏ ନିମ୍ ଫେସ୍ ୱାଶ୍ ହିମାଲୟାର। ହିମାଲୟାର ଏକା ମୁଇଁ ସବୁ ପ୍ରଡ଼କ୍ଟ ୟୁଜ୍ କରୁଛେଁ। ଆଘୋ ଖାଲି କରୁଥିଲି ନିମ୍, ଇହାଦେ ଟିକେ ଚେଞ୍ଜ କରିଦେଇଛେଁ ଇଟା। ଆଉ ଇ ଫେସ୍ ୱାଶ୍ ମତେ ବହୁତ ତାର୍ ମାନେ ଗ୍ଲୋ ଦଉଛେ ଆଜିକାଲି, ବହୁତ ବଢ଼ିଆ ଲାଗୁଛେ ଇଟା। ଇଟା 1 ମନ୍ଥ ହେଲାନ ଇଟା ଏକା କରୁଛେଁ ୟୁଜ୍। ଆଉ ପହେଲା ଏକା ହିମାଲୟାର ଏକା କରୁଥିଲି ମୁଇଁ। ଆଉ ହେଟା ବି ଅଛେ ନିମ୍ ଫେସ୍ ୱାଶ୍, ତାର୍ ମାନେ ନିମ୍ ଫେସ୍ ୱାଶ୍‌କେ ଅଲଗେ ଏକା ନାଇଁ ଦେଇ କି ଇଟା ରେଗୁଲାର କର୍ମି ବୋଲି। ଆଉ ଇଟା ତାର୍ ମାନେ ଦେଖଲି ରିଭ୍ୟୁ ଇଥିର ବହୁତ ବଢ଼ିଆ ଅଛେ, ତ ଇଟା କରୁଛେଁ। ଆପଣମାନେ ଯେନ୍ ବି ଫେସ୍ ୱାଶ୍ ଘରେ ଅଛେ, ଆରାମସେ ସେଥିରେ ଏକା ୟୁଜ୍ କରବେ, ମାନେ ନାଇଁ କି ଇଟା ଏକା କରବେ। ତ ଦେଖୁନ୍, ଇଟା ଫେସ୍ ୱାଶ୍‌ରେ ପହେଲା ମୁହଁଟା କ୍ଲିନ୍ କରିଦେମା ଭଲସେ। ଆଉ ବହୁତ ଦିନ ହେଲାନ ମୁଇଁ ତାର୍ ମାନେ ସ୍କିନ୍‌କେ ଧ୍ୟାନ ନାଇଁ ଦଉଥି, ଏଇଟା ବହୁତ ଦିନ ହେଇଗଲାନ। ଆଉ ମଝି ମଝି କାଣା କି ମୁଇଁ ଫେସ୍ ପ୍ୟାକ୍ ଲଗେଇ ଦେସି ଘରରଟା, ହେଲେ ଏଇଟା ବହୁତ ଦିନ ହେଲାନ ନାଇଁ ଲଗେଇ ପାରୁଥି। ଆଉ କିଛି ତାର୍ ମାନେ ଆମର୍ ଯେତେବେଲେ ସିଆଡ଼କେ ମୁଇଁ ଯାଏସି, ପାର୍ଟି ଫଙ୍କସନ୍ ଥିସି, ପାର୍ଲର ରେଗୁଲାର ଯାଇ ହେସି କି କ୍ଲିନଅପ୍ ଫ୍ଲିନଅପ୍ ସବୁ କରସି। ହେଲେ ଇନୁ ତ ନାଇଁ କରେ ମୁଇଁ କିଛି, ଘରେ ଏକା ହୋମମେଡ୍ ଏକା ସବୁ ବନେଇକି ଲଗାସି। ତ ଏଇଟା ଦେଖୁନ୍, ଫେସ୍ ୱାଶ୍‌ରେ ଭଲସେ ମୁହଁକେ ମୁଇଁ କ୍ଲିନ୍ କରିଦେଲିନ। ତାରପରେ ଆଗକେ ପ୍ରୋସିଜରଟା ଦେଖୁନ୍, କେନ୍ତା କେନ୍ତା କରମି କାଣା ଯେ। ଆଉ ଆଗରୁ ମୁଇଁ ବି ବହୁତ ଭିଡ଼ିଓ ଦେଇଛେଁ, ତାର୍ ମାନେ ଟମାଟୋର ସ୍କ୍ରବ୍ ବାଲା, ଇଟା ତାର୍ ମାନେ ବେସନର ସବୁ ଆପଣମାନେ ଦେଖି ବି ପାରବେ ଭିଡ଼ିଓ। ଆଉ ମୋର୍ ଆଇଡିକେ ଯାଇକି, ଆଉ ଯେନ୍ ମାନେ ନୂଆ ତାର୍ ମାନେ ଆସିଛନ୍ ମୋର୍ ଚ୍ୟାନେଲ୍‌କେ, ଆରାମସେ ଦେଖି ବି ପାରବେ। ଆଉ ସ୍କ୍ରବ୍ ଲାଗି ଇଟା ମୁଇଁ ଟମାଟୋ ଆଉ ଟିକେ ଚିନି ନେଇଛେଁ, ଟିକେ ସ୍କ୍ରବିଂ କରବାର୍ ଲାଗି। ଏଇଟା ଟିକେ ସ୍କ୍ରବ୍ କରିଦେଲେ କାଣା କି ଫେସ୍ ପ୍ୟାକ୍ ଲଗାବାର ଆଗରୁ ଟିକେ ସ୍କ୍ରବ୍ କରିଦେଲେ ଭଲ୍ ହେସି ଚେହେରାଟା। ତ ସେଥିର୍ଲାଗି ଟିକେ ଟମାଟୋ ଫାଲେ ନେଇଛେଁ ଆଉ ସେଥିରେ ଟିକେ ଚିନି ନେଇଛେଁ ଆଉ ଟିକେ ସ୍କ୍ରବିଂ କରିଦେମା ଭଲସେ, ଆଉ ତାରପରେ ଫେସ୍ ପ୍ୟାକ୍ ଲଗାମା। ତ ଆଜି ଏକା ମତେ ଏଇଟା ଟାଇମ୍ ମିଲଲା କି କରସି, ଆଉ ଯେହେତୁ କରୁଛେଁ ତ କାଣା କି ଆପଣମାନଙ୍କର ଠାରେ ଟିକେ ସେୟାର ବି କରିଦେମି ବୋଲି ଭାବଲି, ସବୁ ଦେଖେଇଦେଲି ଆଉ କେନ୍ତା ହିସାବେ ମୁଇଁ କରୁଛେଁ କାଣା ଯେ। ଆଉ ବେସନ, ହଲ୍ଦି, ଆଉ ଘରେ ମହୁ, ତାମାନେ ଦହି, ଲେମ୍ବୁ, ଇ ଜିନିଷଟା ତ ସବୁବେଲେ ଆମର୍ ଘରେ ଥିସି। ତ ଆମେ ଘରର୍ ଛଡ଼ା ଆମେ କାଏଁ ଯେ କେନ୍କେ କାଣା ୟୁଜ୍ କରିଯିମା? ଆଉ ଇଟା କାଣା କି ଆକ୍ଚୁଆଲି ନ୍ୟାଚୁରାଲ୍ ଜିନିଷ୍ ମାନେ ବହୁତ ଫାଇଦା ଦେସି। ତ ଇଟା ଏକା ମୁଇଁ ମୂଲରୁ କରି ଆସିଛେଁ। ଆଉ ଯେତେବେଲେ ତାର୍ ମାନେ ଫାଷ୍ଟରୁ ଏକା ମୁଇଁ କରି ଆସିଛେଁ ଇ ଜିନିଷଟା, ହେଲେ ଟାଇମ୍ ତ ନାଇଁ ମିଲେ ନା, ପୁରା ପ୍ରପର୍ ସବୁବେଲେ ଟାଇମ୍ ତ ଦେଇ ନାଇଁ ହୁଏ ତାର୍ ମାନେ କେୟାର କରବାର୍ ଲାଗି। ତ ସେଥିର୍ଲାଗି ନାଇଁ କରି ହୁଏ। ଇଟା ବହୁତ ଦିନ ପରେ ଇଟା କରୁଛେଁ। ତ ଇଟା ଦେଖୁନ୍, ଆସିଯାଇଛେଁ କିଚେନ୍‌କେ, ଆଉ କେନ୍ କେନ୍ ସାମାନ ନଉଛେଁ, କେତେ କେତେ ହିସାବେ ନଉଛେଁ ଯେ ଆପଣମାନେ ଭଲସେ ଦେଖୁନ୍। ବେସନ ନେବି ନିଜର କ୍ୱାଣ୍ଟିଟି ହିସାବେ, ତାର୍ ମାନେ ବଡ଼ି ସାରା ବି ପ୍ୟାକ୍ ଲଗାବାର୍ ହେଥିସି ହାତେ ଗୁଡ଼େ, ଆପଣମାନେ ନିଜର ହିସାବେ ଏକା ନେବେ। ତାର୍ ମାନେ ଗୁଡ଼େ ହାତେ ସବୁଆଡ଼େ ଯଦି ଲଗାବାର୍ ଚାହୁଁଛନ୍ ବେଲେ ବେଶୀ ବେଶୀ କ୍ୱାଣ୍ଟିଟି ହିସାବେ ନେବେ। ଆଉ ଇନୁ ଖାଲି ମୁଇଁ ବେକ ଆଉ ମୁହଁର୍ ଲାଗି ନଉଛେଁ। ଆଉ ବେସନ ନେଇଗଲିନ ଇନୁ 1.5 ଚମଚ, ଆଉ ଇନୁ ନେଇଛେଁ ମୁଇଁ ଡାବର ହନି। ଆପଣମାନେ କେନ୍ ହନି ୟୁଜ୍ କରସନ୍, ଆପଣମାନଙ୍କର ପାଖେ ଯଦି ଅରିଜିନାଲ୍ ମହୁ ବି ଥିସି ଗାଁ ମାନକୁ, ସେ ମହୁ ବି ନେଲେ ତ ବହୁତ ବଢ଼ିଆ ଏ। ଏଇଟା ନେଇଛେଁ ମୁଇଁ ଦେଖୁନ୍ ଡାବର ହନି ଇନୁ, ଆଉ ଇନୁ ନେଇଛେଁ ମୁଇଁ କଫି, ଆଉ ଯେନ୍ କଫି ନେଲେ ବି ଚଲବା, ଆପଣମାନଙ୍କର ଘରେ ଯେନ୍ ବି ଅଛେ କଫି ନେବେ ଇନୁ ଗୁଟେ ଚୁଟକି, ଆଉ ଇନୁ ହନି ଦେଇଦେଲିନ, ବେସନ ଦେଇଦେଲିନ। ତାରପରେ ଦେଖୁନ୍, ଏଇଟା ସରି ଯାଇଥିଲାନ, କଫି ଲାଷ୍ଟ ଆସି ଯାଇଥିଲାନ, ତ ଟିକେ ଖାଲି ଗୁଟେ ଚୁଟକି ଦେଇ ଦେଇଛେଁ ଇନ। ଆଉ ତାରପରେ ନେଇଛେଁ ଇନୁ ଟିକେ ଗୁଟେ ଚୁଟକି ହଲ୍ଦି ପାଉଡର। ତ ଏଟାକେ ସବୁ ମେଲ୍ଟ କରିଦେମା। ଆଉ ଇନୁ ଦେଖୁନ୍, ଦହି ବି ନେଇଛେଁ, ଦହି ଦେବେ ଟିକେ। ଥଣ୍ଡା ଦହି ନେଲେ ବି ଚଲବା, ନର୍ମାଲ୍ ଦହି ନେଲେ ବି ଚଲବା। ଦହି ତ ଆକ୍ଚୁଆଲି ଥଣ୍ଡା ଏକା ଥିସି। ଆଉ ଇନୁ ନେଇଛେଁ ଦେଖୁନ୍ ଲେମ୍ବୁ ଟିକେ, ଏଟାକେ ଦୁଇ ତିନି ଡ୍ରପ୍ ଥିପେଇ ଦେମା ଆଉ ସବୁକେ ଭଲସେ ମିକ୍ସ କରିଦେମା। ଆପଣମାନଙ୍କର ପାଖେ ଯଦି ଗୋଲାପ ଜଲ ଅଛେ, ତ ଗୋଲାପ ଜଲରେ ବି ଆପଣମାନେ ମେଲ୍ଟ କରିପାରବେ ଆଉ ସାଧା ନର୍ମାଲ୍ ପାଣିରେ ବି ମେଲ୍ଟ କରିପାରବେ। ହେନ୍ତା କିଛି ନାଇଁ କି ଗୋଲାପ ଜଲ ହେଲେ ବି ଚଲେ। ଯେହେତୁ ମୋର୍ ପାଖେ ଥିଲା, ମୁଇଁ ଗୋଲାପ ଜଲରେ ଏକା ମେଲ୍ଟ କରିଦଉଛେଁ। ତ ଇନୁ ଦେଖୁନ୍, ସବୁକେ ମେଲ୍ଟ କରିଦେଲିନ ଇନୁ, ଆଉ ଆରାମସେ ଆପଣ ଲଗେଇ ପାରବେ। ଆଉ ବେଶୀ କ୍ୱାଣ୍ଟିଟି ନେଇକରି ତାର୍ ମାନେ ମିକ୍ସ କରମି ବେଲେ ବି ହେବା, ଆପଣମାନେ ହାତେ ଗୁଡ଼େ ସବୁଆଡ଼େ ବି ଲଗେଇ ପାରବେ, ସବୁଆଡ଼େ ଗ୍ଲୋ ଯଦି ଚାହୁଁଛନ୍ ବେଲେ। ଆଉ ଇନୁ ଖାଲି ମୁଇଁ ଚେହେରାର୍ ଲାଗି ଆର୍ ବେକ୍ ଲାଗି ନେଇଛେଁ, ତ ସେଥିର୍ଲାଗି କମ୍ କ୍ୱାଣ୍ଟିଟି ହିସାବେ ନେଇଛେଁ। ଆଉ ଇ ପ୍ରୋସିଜର୍ରେ କରବେ ଆପଣମାନେ, ଯେନ୍ ଯେନ୍ ତାର୍ ମାନେ ଦେଲି ମୁଇଁ ମହୁ, ହନି, ହେଟା ମାନେ ସବୁ ଏକା ୟୁଜ୍ କରବେ, କଫି। ଆଉ ବହୁତ ସାରା ଫେସ୍ ପ୍ୟାକ୍ ଅଛେ ହୋମମେଡ୍ ବାଲା, ବହୁତ ଭେରାଇଟି ଅଛେ। ତ ଏଇଟା ଦେଖୁନ୍, ଲଗଉଛେଁ ମୁଇଁ ଚେହେରାରେ ଭଲସେ, ଯେନ୍ତା ହିସାବେ ଲଗଉଛେଁ ଦେଖୁନ୍, ଲଗାବେ ମଷ୍ଟଲି ଏନ୍ତା। ଆଉ ବେକେ ବି ଲଗେଇଦେମି, ଚେହେରାରେ ସବୁଆଡ଼େ ଲଗେଇଦେମି। ଆଉ ଛାଡ଼ିଦେମା ଆମେ 10-15 ମିନିଟ୍ ତକ୍। କିଛି ତାର୍ ମାନେ ଜଷ୍ଟ ନର୍ମାଲି ପାର୍ଟି ଥିସି, ଯେନ୍ ବର୍ଥଡେ ପାର୍ଟି ହଉ କି ଏନିଭର୍ସରୀ ପାର୍ଟି ହଉ, ଆମକୁ ଟାଇମ୍ ନାଇଁ ମିଲେ। ଗୁଟେ ଗୁଟେ ଟାଇମ୍ ଏନ୍ତା ହେସି ଦେଖିବେ, ଆମକୁ ଟାଇମ୍ ଏକା ନାଇଁ ମିଲେ ପାର୍ଲର ଯିବାର୍ ଲାଗି। ତ ଏନ୍ତା ଏକା କରିଦେବେ ସଡନଲି ଘରେ, ତ ମେକଅପ୍ ହେବାର୍ ଆଗରୁ କରିଦେବେ ବେଲେ ତାର୍ ମାନେ ମେକଅପ୍ ବି ଜନା ପଡ଼୍ସି କି ଇଥିର୍ ଲାଗି ତାର୍ ମାନେ ବହୁତ ଗ୍ଲୋ ଦଉଛେ ବୋଲି। ସାଙ୍ଗେ ସାଙ୍ଗେ ଯଦି ଏଇଟା କରିକି ମେକଅପ୍ ନେବେ ନା, ବହୁତ ଗ୍ଲୋ ଆଏସି। ତାର୍ ମାନେ ମୁଇଁ ନିଜେ କରିକି ଦେଖିଛେଁ। ଛୋଟ୍ ଛୋଟ୍ ପାର୍ଟି ମାନେ ତ ଆମର୍ ଇନୁ ହଉଥିସି ନ, ତ ମୁଇଁ ଏନ୍ତା ପ୍ରାୟ କରସି। ହେଲେ ସବୁବେଲେ ତ ଭିଡ଼ିଓ ବନେଇ ନାଇଁ ହୁଏ, ମୁଇଁ ଭିଡ଼ିଓ ନାଇଁ ଦେଇପାରେ। ତ ଆଜି ଭାବଲି କେନ୍ତା ହିସାବେ ମୁଇଁ କରସି, ମୁଇଁ ଗ୍ଲୋ କେନ୍ତା କରି ଆନି ପାରସି ଘରେ ରହିକରି। ତ ମୁଇଁ ଆପଣମାନଙ୍କ ଠାରେ ଦେଖୁନ୍ ସେୟାର କରିଦେଲି, ଏନ୍ତା ହିସାବେ ଆପଣମାନେ କରବେ ଆଉ ଗ୍ଲୋ ଆରାମସେ ପାଇପାରବେ। ଆଉ ଭିଡ଼ିଓ ମାନଙ୍କୁ ମତେ ମେସେଜ୍ ବି ଆସିଥିଲା, ଜଣେ ଦୁଇ ଜଣ ସବସ୍କ୍ରାଇବରଙ୍କର ମେସେଜ୍ ଆସିଥିଲା କି ବାଥ୍ ସୋପ୍ କେନ୍ଟା ୟୁଜ୍ କରସ ଆଉ ଫେସ୍ ୱାଶ୍ କେନ୍ଟା ୟୁଜ୍ କରସ। ତ ଫେସ୍ ୱାଶ୍ ତ ଆଜି ଜାଣଲି କେନ୍ଟା ୟୁଜ୍ କରସି ଯେ, ଆଉ ବାଥ୍ ସୋପ୍ ମୁଇଁ ୟୁଜ୍ କରସି, ତାର୍ ମାନେ ମୋର୍ ସାବୁନଟା ୟୁଜ୍ କରସି ମୁଇଁ ମାଇସୁର ଗୋଲ୍ଡ, ତାର୍ ମାନେ ମାଇସୁର ସ୍ୟାଣ୍ଡେଲ ୟା ମାଇସୁର ଗୋଲ୍ଡ, ଦୁଇ ଭିତରୁ ଯେନ୍ଟା। ତ ଇନୁ ଦେଖୁନ୍, ମୁଇଁ ଫେସ୍ ପ୍ୟାକ୍ଟା ଆପ୍ଲାଏ କରିଦେଲିନ, ଆଉ ଇହାଦେ ରେଷ୍ଟ କରବାର୍ ଲାଗି ପୁରା ଛାଡ଼ିଦେମି 10-15 ମିନିଟ୍ ତକ୍, କାଣା କି ଏଇଟା ପୁରା ଶୁଖି ଯିବାର୍ ତକ୍ ଏନ୍ତା ଏକା ରଖିଥିମା। ଆଉ ତାପରେ ଯେତେବେଲେ ଶୁଖିଯିବା ମସ୍ତ, ସେତେବେଲେ ଆରାମସେ କ୍ଲିନ୍ କରିକି ଧୁଇମା। ତ ଏତେବେଲେ ତକ୍ କାଁ କରମି ଭାବଲି, ଫିର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଇଲି। ତ ଆଗରୁ ବି ମୁଇଁ ବହୁତ ସ୍କିନ୍ କେୟାର ଉପରେ ଦେଇଛେ ଯୁଡ଼େ ତିନିଟା ଭିଡ଼ିଓ। ମୋର୍ ଭିଡ଼ିଓକେ ଯାଇକରି ଆପଣମାନେ ଦେଖି ବି ପାରବେ, ଚେକ୍ କରି ପାରବେ କେନ୍ତା ହିସାବେ ଦେଇଛେ କାଣା ଯେ। ଆଉ ଯଦି ବି ନାଇଁ ଦେଖି କିହେ ବେଲେ, ଆଉ ଆପଣମାନେ ଯଦି କହେବେ ବେଲେ ବି ମୁଇଁ ଆଗକେ ବି ଆଉ ସ୍କିନ୍ କେୟାର ମାନେ ଏନ୍ତା ହିସାବେ ଆନମି। ତ ଏଇଟା ଦେଖୁନ୍, 15 ମିନିଟ୍ ହେଇଗଲାନ। 15 ମିନିଟ୍ ତ ମୁଇଁ ୱେଟ୍ କରିଛେଁ ବସିକରି, ଆପଣମାନଙ୍କର ସାଙ୍ଗେ କଥାବାର୍ତ୍ତା ହେଇକରି। ଏନ୍ତା ହିସାବେ ମୋର୍ 15 ମିନିଟ୍ ପଲେଇଗଲା। ଆଉ ଏଇଟା ଦେଖୁନ୍, ଫେସ୍ଟା ପୁରା ପଡ଼ପଡ଼େଇ ଗଲାନ, ଆଉ ସ୍କିନ୍ ପୁରା ଲୁଚା କୁଚା ହେଇଯାଏସି, ତାର୍ ମାନେ ଘିଚି ଟାନି ଦେଲେ ଯେନ୍ ଏନ୍ତା ହିସାବେ ତକ୍ ପୁରା ରଖବେ। ଆଉ ହାଲକା ହାଲକା ପାନି ତାର୍ ମାନେ ଭିଜେଇ ଦେବେ ସଫ୍ଟ ହେବାର୍ ତକ୍, ଆଉ ଏନ୍ତା ମସାଜ କରତେ ଯିବେ। ଆଉ ତାପରେ ମୁହଁଟା ଧୁଇଦେବେ। ତାପରେ ଧୁଇଲା ପରେ ଦେଖିବେ କେନ୍ତା ହେସି ଯେ ଗ୍ଲୋଟା। ଆଉ ତାରପରେ ନେକ୍ସଟ ତାର୍ ମାନେ ମେକଅପ୍ ନେବେ ଆଉ ଯିବେ ରେଡ଼ି ହେଇକରି। ତାପରେ କହେବେ ମତେ, କମେଣ୍ଟ ସେକ୍ସନରେ ବତାବେ କି କେନ୍ତା ତାର୍ ମାନେ ଗ୍ଲୋ ଦଉଛେ କାଣା ଯେ। ଆଉ ମତେ ବହୁତ ତାର୍ ମାନେ ବେଷ୍ଟ ଲାଗ୍ସି ଘରର୍ ହଲ୍ଦି ଆଉ ବେସନ୍, ଆଉ ବହୁତ କାମ୍ ଦେସି ଇଟା। ଆଉ ହଲ୍ଦି ବେସନ୍, ହଲ୍ଦି ତ ବେସନ୍ ତ ସବୁଥିରେ କାମ୍ ଦେସି। ଯେତେବେଲେ ଆମେ ତାର୍ ମାନେ ହେୟାର ୱାଶ୍ ବି କରସୁଁ, ଯେତେବେଲେ ବେଶୀ ଚିଟ୍ ହେଇଯାଇଥିସି, ଛୋଟ୍ ବେଲେ କାଣା କରନ୍ କି ମୋର୍ ମା କାଣା କରନ୍, ଯେତେବେଲେ ମଇଲା ବେଶୀ ହେଇଯାଏ, ଛୋଟ୍ ବେଲେ ଆମକୁ ବେସନ୍ ତାର୍ ମାନେ ମୁଡ଼େ ବି ଦେଇକରି, ପହେଲା ବେସନ୍ ଦେଇକରି ବୁଲେ ଧୁଇ ଦିଅନ୍, ତାର୍ ମାନେ ସବୁ ମଇଲା ମୁଲି ଚିଟ୍ ଯାଇଯାଏ। ତାରପରେ ନେକ୍ସଟ ସାମ୍ପୁ ଦିଅନ୍। ମତେ ସୋର୍ ଅଛେ ଏବେ ବି। ଏବେ ତ ମୁଇଁ ବେସନ୍ ବୁସନା ନାଇଁ ଲଗେଁ ହେୟାରରେ, ଆଉ ଆଘୁ ମୁଁ ଛୋଟ୍ ବେଲେ ମୋର୍ ମା ଏନ୍ତା କରୁଥିଲେ, ମତେ ସୋର୍ ଅଛେ। ଆମର କେନାଲ୍ ଥିଲା, ଆମେ କେନାଲ୍ ଗାଧି ଯାଉଥିଲୁ, ତ ସେତେବେଲେ ହେନ୍ତା କରନ୍। ତ ଏଇଟା ଦେଖୁନ୍, ମୁଇଁ ମୁହଁଟା ଧୁଇଦେଲିନ, ଆଉ କେତେ ସାଇନିଂ ଆସୁଛେ ଦେଖୁନ୍, ନାକ ଚିକ୍‌ରେ ଜନା ପଡ଼ି ଯାଉଛେ। ଆଉ ତାର୍ ମାନେ ପୁରା କରୁନ୍ ଏନ୍ତା, ତାପରେ ଜାନି ପାରବେ କେନ୍ତା ହଉଛେ କାଣା ଯେ, ଆଉ କେନ୍ତା ପ୍ରୋସିଜରରେ କଲି କାଣା, ତ ଆପଣମାନେ ଦେଖିଲେ ସବୁ। ତ ଦେଖିଲେ, ଆଉ ଇନ ମୁଇଁ ଫାଇନାଲି ମୁହଁଟା ଧୁଇଦେଲିନ, ଆଉ ଦେଖୁନ୍ କେତେ ସ୍ମୁଥ୍ ଲାଗୁଛେ ଯେ। ଆଉ ଏଇଟା ତ ମୁଇଁ ବହୁତ ଦିନ ତାର୍ ମାନେ କରିଛେଁ, ଆଉ ପୁରା ରଫ୍ ରଫ୍ ହେଇଯାଇଥିଲା ନ ଚେହେରାଟା। ଆଉ ଆପଣମାନେ ୱିକଲି ତାର୍ ମାନେ ଆରାମସେ 2 ଦିନ, 3 ଦିନ ଆରାମସେ କରିପାରବେ, ତାପରେ ରିଜଲ୍ଟ ଦେଖିବେ ଆଉ ମତେ ବତାବେ କି କେତେ କମାଲ ଏ ବେସନ ଆଉ ହଳଦୀର। ଆଉ ଯେନ୍ତା ହିସାବେ କଲି, ଆପଣମାନେ ହେନ୍ତା ହିସାବେ ଏକା କରବେ। ଆଉ କଣ୍ଟିନ୍ୟୁ ଆପଣମାନଙ୍କର ପାଖେ ଯଦି ଟାଇମ୍ ଅଛେ ବେଲେ ୱିକଲି ଆରାମସେ ଆପଣ ଦୁଇ ଥର, ତିନି ଥର ଆରାମସେ କରିପାରବେ। ତ ଏଇଟା ଥିଲା ଦେଖୁନ୍ ସ୍କିନ୍ କେୟାରର ଭିଡ଼ିଓ।